Audio Jungle. Hello friends, good morning, ଜୁହାର, ଜୟ ମା ସମଲେଇ। ଆଶା କରୁଛେଁ ସମସ୍ତେ ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ ଫ୍ରେଣ୍ଡସ୍। ଆଉ ଆପଣମାନକେ ମୋର୍ ସୁପ୍ରିୟା ସାହୁ ବ୍ଲଗ୍‌ରେ ସ୍ୱାଗତ କରୁଛେଁ। ଆଉ ଫ୍ରେଣ୍ଡସ୍, ଯେନ୍‌ମାନେ ନୂଆ ଅଛନ୍, ପ୍ଲିଜ୍ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ, ଲାଇକ୍, ସେୟାର କରିଦେବେ। ଆଉ ଦେଖୁନ୍ ଫ୍ରେଣ୍ଡସ୍, ଆଜିକା ମୁଇଁ ମୋର୍ ଦାଦା ଘରକେ ଗୁଟେ ଯାଇଛେଁ, ମାନେ ବଡ଼ ମା ଘରକେ ଯାଇଛେଁ ସକାଲ ବେଲା। ଆଉ ଇଟା ଦାଦା କରୁଛେ ଚିକେନ୍ କଷା, ଦେଖୁନ୍। ତାରପରେ ବହୁ ଇଟା ନାସ୍ତା ବାହାର କରିଥିଲେ, ମାନେ ନାସ୍ତା କରିକିରି ଯାଇଥିଲେ କହୁନ୍ ତ। ବେଲେ ଇଟା ମୁଢ଼ି ମିକ୍ସଚର୍ ଆଉ ସମୋସା ଥିଲା, ଖାଇ ଦେଇଥିଲୁ। ଇଟା ଗୁଟେ ଲାଷ୍ଟ। ତାପରେ ଇଟା ଚନା ତରକାରୀ ଥିଲା। ମୁଇଁ ସମୋସା ଗୁଟେ ନ ଖାଇଲି ଆଉ ବାବୁ ମୁଢ଼ି ମୁଢ଼ା ଖାଇଲା। ତାପରେ ଦେଖୁନ୍, ଇଟା ଦାଦା କରୁଛେ, ଯେନ୍ ଚିକେନ୍ କଷା କରୁଛେ ଯେ ସେଟା ମାନେ ଅଦା ଲେସୁନ୍ ପେଷ୍ଟ ନାଇଁ ଦେଇକିରି ସେ ଶିଲପାତି ହେଟା ଡେମି ଦଉଛେ ଆଉ ଇଟା ଦଉଛେ। ବଢ଼ିଆ ଲାଗୁଥିଲା, ବଢ଼ିଆ ଟେଷ୍ଟ ଥିଲା। ତାରପରେ ଦେଖୁନ୍, ଇଟା ମସ୍ତ ମସଲା କଷିଦେଲା। ଆଉ ଏଇଟା ଚିକେନ୍ ପକେଇଛେ। ବଢ଼ିଆ ସେ ଏଇଟା କଷି କୁଷା ଦେଲା। ଆଉ ସିଗଡ଼ି ତ ଜାନୁଛନ୍, ଆମର୍ ଇଆଡ଼େ ସିଗଡ଼ି ଥି ରନ୍ଧା ହେସି। ଆଉ ସିଗଡ଼ିର ଆଞ୍ଚ ବି କମି ଯାଇଥିଲା ନ ଇଟା, ବେଲେ ତାରପରେ ଦାଦା ଗ୍ୟାସ୍ ନିକେ ନେଇଗଲା, ନାଇଁ ହୁଏ ନ କହେଲା ଏଇଥି। ଭାତ୍ ତୁନ୍ ସବୁ ହେଇଯାଇଥିଲା ନ ନା, ବେଲେ ଆଉ ନାଇଁ ହେଇପାରିଥିତା, ହେଥିର୍ଲାଗି ଦାଦା ଗ୍ୟାସ୍ ନିକେ ଗଲା, ଇଟା ନେଇଗଲା। ତାପରେ ଇଟା ଦହି ରାଇତା ଟିକେ, ସରି, କାକେର୍, ପିଆଜ୍, ମିର୍ଚା ସବୁ ପକେଇକିରି ରାଇତା ଟିକେ ବନାବାର୍ ଲାଗି ବୋହୁ ଇଟା ସବୁ କଟାକୁଟି କରୁଥିଲେ। ଆଉ ଦେଖୁନ୍, ଇଟା ସବୁ କାଟି କୁଟା ଦେଲେ ଆଉ ଇଟା ଦହି ଦୁହା ପକେଇକିରି ରାଇତା କରିଦେଲେ ଇଟା। ଆଉ ଦେଖୁନ୍, ଚିକେନ୍ ବି ହେଇଗଲା, ଅଲମୋଷ୍ଟ ସରିଗଲା କହୁନ୍ ତ, ହେଇଗଲା। ଆଉ ଇଟା ଅର୍ଣ୍ଣବ ଆଉ ବୈଶାଲୀ ଖେଲୁଛନ୍, ଅର୍ଣ୍ଣବକେ ଖେଲଉଛେ। ଦେଖୁନ୍, ତାର୍ ଦାଦା ନାନୀ ସାଙ୍ଗେ ଖେଲୁଥିଲା ଇଟା। ତାପରେ ଇଟା ଖେଲି ଖୁଲା ସାଇଲେ, ସବୁ ହେଇଯାଇଥିଲା ତୁନ୍ ଶାଗ୍, ବେଲେ ଛୁଆମାନେ ଫିର୍ ଇଟା ଖାଇ ବସଲେ। ତାର୍ ମାମୁଁ ସାଙ୍ଗେ ଖାଉଛେ ଇଟା, ତାର୍ ଦାଦା ଏ, ସ୍ୱସ୍ତିକ ଦାଦା ଏ ତାର୍। ତାରପରେ ଖାଇ ଖୁଆ ସାଇଲୁ ଫ୍ରେଣ୍ଡସ୍, ଆମେ ଇଟା, ଇମାନେ ଖାଇ ଖୁଆ ସାଇଲେ, ତାରପରେ ହମକେ ହେଲେ ବହୁ ଦେଇଦେଲେ ମତେ, ମୁଇଁ ହେଲେ ଖାଇ ଖୁଆ ସାଇଲି। ତାରପରେ ଆମେ ମୋର୍ ସାଙ୍ଗର ବିହାଘର ଥିଲା, ପଲେଇ ଆସ୍ଲୁ। ଭାତ ଖା। କାଣା? ନାଇଁ, ନାଇଁ, ଆଉ ନାଇଁ, ଏ ବୋ, ଆଉ ନାଇଁ, ହଜମ କରି ନି ପାରେ ରେ ବୁଆ। ପିସେ ଦବ, ଆଉ ଏତକା ନାଇଁ। ହଜମ କରି ନି ପାରେ, ମତେ ଡର ଲାଗୁଛି। ସେ ବହୁତ ନାଚସି। ନାଇଁ, ଇଟା ମୋରଟା, ହେଟା ନାନୀଟା। ନାନୀ ଡ୍ୟୁଟି ଯାଏସି ବେଲେ ଛାଡ଼ି ଯାଏସି। ନାନୀ ଡ୍ୟୁଟି। ସୁସ୍ମିତା ବେହେରା। ଥରେ ଫିକବ ହେଲା। ଦୁଇଥର ଫିକବାର ଦରକାର ନାଇଁ ନ। ଦିଅ, ଆମେ ହେଲେ ଫିକିଲା। ଏ, ଧନୁଜୟ। ଏ, ଧନୁଜୟ। ଏ, ଥାଳି। ତାପରେ ହଲ୍ଦିର ପ୍ରୋଗ୍ରାମ ସରଲା, ତାରପରେ ଆମେ ଏଇଟା ଟିକେ ଲସି ପିଇ ଆସିଲୁ। ଗାନ୍ଧୀ ଛକନେ ଅଛେ ଉଦୟ ବାବୁର ଲସି ଦୁକାନ। ମାନେ ଇ ଏରିଆର, ବୟାନଗର ଏରିଆର ଯେ ଯେ ଅଛ, ଇ ବାବୁନିକେ ପିଇ ଆସବ, ବହୁତ ବଢ଼ିଆ ବନାସି, ବହୁତ ବଢ଼ିଆ। ସବୁ ମାନେ ତାର୍ ଯେନ୍ ଯେନ୍ଟା ଲାଗବାର୍ କଥା ସବୁ ପକାସି, ଆଉ ପୁରା ବେଶୀ ବେଶୀ ଦେସି, ବଢ଼ିଆ ଲାଗ୍ସି ତାର୍ ଲସି। ଯେ ବି ଏରିଆ ଗାନ୍ଧୀ ଛକ୍ ହଉ କି ଯେନ୍ସି ବି ଆମର୍ ଝାରସୁଗୁଡ଼ା ଡିଷ୍ଟ୍ରିକ୍ଟର ଯେ ବି ଇନକେ ପିଇବା ଲାଗି ଆସବେ, ଗାନ୍ଧୀ ଛକ୍ ହୋଣ୍ଡା ସୋରୁମ୍ ପାଖେ ଅଛେ। ହେଲା, ଷ୍ଟପ୍ କର। ହବ ନା ବି ନାଇଁ? ହଉ। ତାପରେ ଫ୍ରେଣ୍ଡସ୍, ଦେଖୁନ୍, ରାତିର ପାର୍ଟିରେ ଆମେ ଆସ୍ଲୁ। ଇ ସବୁ ଡେକୋରେସନ୍ ହେଇଥିଲା, ଆପଣମାନକେ ମୁଇଁ ଦେଖଉଛେଁ। ଆଉ ଖାଇବାଟା ନାଇଁ ଦେଖେଇ ପାରିନ, ଭିଡ଼ ବହୁତ ଥିଲେ ବୋଲି। Excuse me, mister. ବରାତି ଥିଲା ଏଇଟା ଫ୍ରେଣ୍ଡସ୍, ଦେଖୁନ୍। ଆଉ ଭିଡ଼ିଓ ନାଇଁ ବନେଇନ।